ମେଳାକେ। ତ ଚାଲୁନ୍ ଦେଖମା ଇନ କାଣା କାଣା ଅଛେ, କେତେ କେତେ ପ୍ରାଇସ୍‌ରେ ଅଛେ, ଆଉ ୱର୍ଥ ଇଟ୍ ଆଏ କି ନୁହେଁ। ଇ ମେଲାଟା ହଉଛେ ଭୁବନେଶ୍ୱରର ଏକ୍ଜିବିସନ୍ ଗ୍ରାଉଣ୍ଡରେ, ଯେନ୍ଟା କି ଅଛେ ଆମର୍ ରାମ ମନ୍ଦିରର ପଛାଡ଼େ। ଇନିର୍ ଏଣ୍ଟ୍ରି ଗେଟ୍‌ଟା ଦିଶି ଗଲାନ, ଚାଲୁନ୍ ଏଣ୍ଟ୍ରି କର୍ମା ଆଉ ଦେଖମା କି ଭିତରେ କାଣା କାଣା ଅଛେ ଯେ। ଆଉ ଇନିର୍ ପହେଲା ଦୁକାନରେ ଅଛେ ମାଟିର ବହୁତ ସୁନ୍ଦର ସୁନ୍ଦର ସାମାନ, ବହୁତ ସୁନ୍ଦର ସୁନ୍ଦର ଫୁଲର ବେସ୍ ମାନେ, ଆଉ ସେନ ସଜାବାର୍ ଲାଗି ବହୁତ ସାରା ଆଇଟମ୍ସ ଅଛେ। ଘର୍ ସଜାବାର୍ ଲାଗି ତ ଇଟା ପରଫେକ୍ଟ ହେବା। ଇଟା ଇନ କାଏଁ ପୋକ୍ ଇଟା ବନେଇଛନ୍, ଇଟା ମତେ ତ ଲାଗୁଛେ ସାଧବ ବୋହୂ ପୋକ୍ ଆଏ। ଆଉ ଇନ ପତର ବି କେତେ ବଢ଼ିଆ ବନା ହେଇଛେ, ଇ ସବୁ ମାଟିର ଏ। ମାଟିର ବହୁତ ସୁନ୍ଦର ସୁନ୍ଦର ଦୀପ, ହାତୀ ଉପରେ ଦୀପ, କେଁଛୁଅ ଉପରେ ଦୀପ, କୁଲା ଉପରେ ଦୀପ, ବହୁତ ସାରା ଟାଇପର ଇନ ଦୀପ ଅଛେ। ଆଉ ଘର୍ ସଜାବାର୍ ଲାଗି ବି ବହୁତ ସାରା ମାଟିର ଆଇଟମ୍ସ ଅଛେ। ଆଉ ଇ ଆଣ୍ଟିନ ଅଛେ ଲକ୍ଷ୍ମୀ ମାଙ୍କର ପାଦ, ସେଟା ବି ମାଟିର, ଏତେ ସୁନ୍ଦର ଲାଗୁଛେ, ପୂଜା ଲାଗି ବହୁତ ବଢ଼ିଆ ହେବା। ଆଉ ଇନ ସବୁ ଆଇଟମ୍ସ ପ୍ରାୟ 10 ଟଙ୍କା। ମୁଇଁ ତ ଇନୁ ବହୁତ ସାରା ଆଇଟମ୍ସ ଉଠେଇ ପକାଲି। ଇନ ଅଛେ ମାଟିର ଗଣେଶ ଭଗବାନ ଆଉ ବହୁତ ସାରା ଶୋ ପିସ୍ ମାନେ, ସେଟା ବି ସବୁ ମାଟିର, ସବୁ ଓନ୍ଲି 30 ରୁପିଜ୍, 50 ରୁପିଜ୍, 70 ରୁପିଜ୍ ଭିତରେ ସବୁ। ଆଉ ଇ ଗଣେଶ ତ କେତେ କ୍ୟୁଟ୍ ଲାଗୁଛନ୍। ଇଟା ମାଟିର ମୟୂର, ଘର୍ ସଜାବାର୍ ଲାଗି ତାର୍ ମାନେ କେତେ ସୁନ୍ଦର ସୁନ୍ଦର ଆଇଟମ୍ ଅଛେ, ବହୁତ ବଢ଼ିଆ ଶୋ ପିସ୍ ମାନେ ଅଛେ, ପୁରା ଏକ ନମ୍ବର ହେଇଛେ ସବୁ। ଇନ ତ ମାଟିର ଡୁଆ, ପାତିଆ, କଢ଼େଇ, ପାତଲି ନୁ ସବୁ ଅଛେ, ମାନେ କାଣା ଘିନବେ, ଉପର ସେ ଏତେ ଶସ୍ତା, ମତେ ତ ସବୁ ହି ଲୋଭ ଲାଗି ଯାଉଛେ। ସବୁ ତ ଠିକ୍ ଅଛେ, କିନ୍ତୁ କାଣା ମାଟିର ନେକଲେସ୍ ଆଉ ଇୟରିଙ୍ଗସ୍ ବି ଥିସି କେଁ? ହଁ, ମୁଇଁ ତ ନି ଶୁନିଥାଇ, କିନ୍ତୁ ଇନ ଅଛେ, ସେଟା ବି ବହୁତ ଶସ୍ତାରେ, 30 ରୁପିଜ୍, 50 ରୁପିଜ୍, 100 ରୁପିଜ୍ ଅଣ୍ଡରରେ ସବୁ। ମାଏଟ୍‌ର ପିଗି ବ୍ୟାଙ୍କ ଅଛେ ଇନ, ଆଉ ବହୁତ ସାରା କୁଫି ଅଛେ, ଯେନ୍ଥି କି ଆମେ ପଏସା ଜମେଇ ପାରମା। କିନ୍ତୁ ଇଟା ତ ଏଛେନ୍ ଆମେ ନି କରବାର୍, ଛୁଆ ବେଲେ କିନ୍ତୁ ମୁଇଁ ବହୁତ ସାରା ରଖୁଥିଲି। ଆଉ ଆପଣମାନେ ରଖୁଥିଲେ କି ନି, ମତେ କମେଣ୍ଟ ସେକ୍ସନରେ ଜରୁର ବତାବେ। ଆମକୁ ତ ଆଜ୍ ଆସୁନ୍ ଆସୁନ୍ ହି ବହୁତ ଲେଟ୍ ହେଇଗଲା, କାଏଁ କି ବହୁତ ଟ୍ରାଫିକ୍ ଥିଲା ଇନ। ଆଉ ଏଛନି 8 ବଜିଗଲାନ, 10 ବଜେ ତ ମେଲା ବନ୍ଦ ହେଇଯାଏସି। ଉପର ସେ ଆମେ ଦୁଇ ତିନିଟା ଦୁକାନ ହି ଦେଖି ପାରିଛୁଁ ଏଛେନ୍ ତକ୍। ଆହୁରି ବହୁତ ସାରା ଅଛେ, କେତେ ବେଲେ ଦେଖମା ଯେ କେ ଜାନେ, ଫିର୍ ବି ସବୁ ଦେଖମା, ଚାଲୁନ୍। ଇ ବୁଆ, ଇଟା ଏଡ଼େ ଏଡ଼େ ବବଲ୍ସ କେନ୍ତା ବାହାରୁଛେ? ଯାହା ବି ହଉଛେ, କିନ୍ତୁ ବଢ଼ିଆ ଦିଶୁଛେ। ଇଟା ମାଏଟ୍‌ର ଶୋ ପିସ୍ ହେ, କେନ୍ତା କେନ୍ତା ସିଷ୍ଟମ କରା ହେଇଛେ, ଇଥୁ ପାଏନ୍ ବାହାରୁଛେ, ବହୁତ ସୁନ୍ଦର ଦିଶୁଛେ, ବଢ଼ିଆ ଶୋ ପିସ୍ ହେବା ଘରର୍ ଲାଗି, ମତେ ତ ବହୁତ ସୁନ୍ଦର ଲାଗଲା। ଆଉ ଇଟା ଓନ୍ଲି 2200 ଟଙ୍କା, ତ ମତେ ତ ବହୁତ ବଢ଼ିଆ ଲାଗଲା। ଆଉ ଟିକେ ବାର୍ଗେନ୍ କଲେ ବୋଧେ ଆଉ ବି ଶସ୍ତାରେ ଦେଇଦେବେ। ଦେଖବାର୍ କେ ଗଲେ ତ ଇନ ଖାଲି ମାଏଟ୍‌ର ସାମାନ ହି ବହୁତ ସାରା ଆସିଛେ, ମାନେ ଏଛେନ୍ ତକ୍ ତ ମତେ ଖାଲି ଇଟା ହି ଦିଶୁଛେ। ଆଗକେ ପ୍ରୋଗ୍ରାମ ହଉଛେ, ଚାଲୁନ୍ ଦେଖମା ପ୍ରୋଗ୍ରାମରେ କାଣା ହଉଛେ ଯେ। ଇ ସ୍କ୍ରିନରେ ଇ ମେଲାର ହି ଭିଡିଓଟା ଚାଲିଛେ, କାଣା କାଣା ଆସିଛେ, କେନ୍ତା କେନ୍ତା ଅଛେ, ସବୁ ଇଥି ଚାଲିଛେ। ଆଗକେ ଗାନା ପ୍ରୋଗ୍ରାମ ହଉଛେ, ଆସୁନ୍ ଦେଖମା। ଇନ ଲେମ୍ବୁ ପାଏନ୍ ବାଲା ଦୁକାନଟେ ଥିଲା, ତ ଆମେ ଭାବଲୁ ଟିକେ ଟିକେ ପିଇ ପକାସୁଁ ଗୁଟେ ଗୁଟେ ଗ୍ଲାସ୍, କାଏଁ କି ଆମେ ଚାଲି ଚାଲି ବହୁତ ଥକି ଯାଇଥିଲୁ ନ। ଇନ ଫୁଡ୍ ଷ୍ଟଲ୍ ମାନେ ବି ଅଛେ, ଚାଉମିନ, ଚାଟ୍ ବଗେରା କାଣା କାଣା ମିଲୁଛେ। ହର୍ ଏକ ମାଲ୍ 50 ଟଙ୍କା, ମାନେ ଜାଣା ବି ପଚରାଲୁ 50 ଟଙ୍କା ହିଁ କହେଲା। ଆଉ ଇ ଛୁଆମାନକୁ ଦେଖଲେ ତ ମତେ ହେନ୍ତେ ହି ଜେଲସ୍ ହେସି। ମୁଇଁ କେବେ ବି ନି ବସି ୟାର୍ ଏନ୍ତା ଥି, ମାନେ ଏନ୍ତା କେନ୍ତା ଡେଗି ପାରୁଛନ୍ ମୋର୍ ବିନା। ଆଉ ଇ କାର୍ ଥି ବି ଛୁଆମାନେ ବସୁଥିଲେ, ଆମକୁ ବି ବହୁତ ମନ୍ ଲାଗଲା, ତ ସୁଗୁ ପଚରାବାର୍ ଲାଗି ଗଲା କି ଆମକୁ ବି ବସାବ କେଁ? ତ ହେ ଭାଇ କହେଲେ କି ହଁ ବସାମୁ ବୋଲିକିରି, କିନ୍ତୁ ଥରେ କିନ୍ଦ୍ରେଇ ଆନଲେ 100 ଟଙ୍କା। ଆମେ ଫେର୍ ଭାବଲୁ କି ନାଇଁ ରେ ବୁଆ, ଏତ୍କିକେ ବସିକିରି କିଏ 100 ଟଙ୍କା ଦେବା? ଆଉ ଉପର ସେ ଲାଜ୍ ବି ଲାଗୁଥିଲା, ଏନ୍ତା ଥି ଆଉ ବସ୍ମୁ କେଁ? କେନ୍ ଗୁଟେ ସମ୍ବଲପୁରୀ ଗାନା ଶୁନଲା କି ଆମେ ତ ସେଠି କୁଦଲୁ ଆଉ ଆମେ ଆଉ ଠହରି ପାରଲୁ ନା ସମ୍ବଲପୁରୀ ଗାନା ଶୁନିକରି। ଇନ ସମ୍ବଲପୁରୀ ଡ୍ରେସ୍, ସମ୍ବଲପୁରୀ ଶାଢ଼ୀ, ସମ୍ବଲପୁରୀ କପଟା ନୁ ଧରିକରି ହର୍ବାଲ ଆଇଟମ୍ସ ଆଉ ବହୁତ ସାରା ଜିନିଷ୍, ଅଗରବତୀ, ଧୂପ ସବୁ ଆସିଛେ। ଆପଣମାନେ ଆସିକିନା ଆହୁରି ଏକ୍ସପ୍ଲୋର କରିପାରବେ। କେତେ ଏଟା? 200। 200? क्या मैं ले लूँ? ଇନେ ବହୁତ ସାରା ଉଲେନର ସାମାନ ମାନେ ଅଛେ, ଉଲେନର କ୍ଲଥ୍ସ ନୁ ଧରିକିନା କିରିଙ୍ଗ ତକ୍। ମତେ ତ ବହୁତ ବଢ଼ିଆ ଲାଗଲା, ମୁଇଁ ଗୁଟେ ଆନି ଆଇଲି ଆଉ ମୋର୍ ସାଙ୍ଗ ବି ଗୁଟେ ଆନି ଆଇଲା। ଇଟାକେ ଦେଖି ଆଇବେ ଯେ ବେଲେ କେନ୍ତା ଲାଗଲା ଇତାର ଘର ଦେଖା? ଠିକ୍ ଟ୍ରେନିଂ ପାଇଛେ ତ? ଇଟା ବାଉଁଶରେ ତିଆରି ହେଇଥିବାର ପର୍ସ କେତେ ସୁନ୍ଦର ସୁନ୍ଦର ଅଛେ ଦେଖୁନ୍, ସବୁ 100, 200 ଭିତରେ ଆଏ। ଇନ ଏନ୍ତା ଫଟୋସୁଟ୍ ଲାଗି ଟ୍ରାଇବାଲ ଏରିଆର ମାଟିର ଘର ଲେଖା ଗୁଟେ ବନା ହେଇଛେ। ମୁଇଁ ତ ସବୁ ବୁଲିଦେଲି, ଇଚ୍ଛା ଥିଲେ ବି ଆଉ ନି ବୁଲି ପାରେ, କାଏଁ କି ମୋର୍ ହଷ୍ଟେଲ ଗେଟ୍ କ୍ଲୋଜ୍ ହେଇଯିବା, ଆଉ ହେଥିର୍ ମତେ ଜଲ୍ଦି ଯିବାର ପଡ଼ବା। ଯଦି ଆପଣଙ୍କୁ ଇ ଭିଡ଼ିଓଟା ଭଲ୍ ଲାଗଲା ତ ଲାଇକ୍ କରବେ, ସେୟାର କରବେ, ଆଉ ଏନ୍ତା ହି ଆଗକେ ଭଲ୍ ଭଲ୍ ଭିଡ଼ିଓ ପାଇବାର ଲାଗି ସବସ୍କ୍ରାଇବ୍ କରବେ ଆଉ ବେଲ୍ ଆଇକନ୍‌କେ କ୍ଲିକ୍ କରିଦେବେ। ଆଜି ଲାଗି ଏତ୍କି ହି, ବାଏ।